ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଆମେ ବି ସମସ୍ତେ ଭଲରେ ଅଛୁଁ। ତ ଆସୁନ୍, ଆଜିର ଭ୍ଲଗ୍‌ଟା ଷ୍ଟାର୍ଟ କର୍ମା ଆମେ। ତ ଟାଇମ୍ ହେଇଛେ ସକାଲର 9। ଆଉ ଇଟା ଦେଖ, ଆଜ୍ଞା ମାର୍କେଟରୁ ପଲେଇ ଆସିଲେନ। ଆଉ ମାର୍କେଟରୁ ଦେଖ କାଣା କାଣା ଆନିଛନ୍ ଯେ, ସୁପ୍ ପକେଟ୍, ମିଠା, ଆଉ ବି ବହୁତ ସାରା ସାମାନ ଆନିଛନ୍ ଆଜିକା, ଅଁଲା ବି ଆନିଛନ୍। ଆଉ ଇଟା ଦେଖ, ଆମର ତିନି ମାଇ ଛୁଆର ବଦମାସି କେନ୍ତା କରୁଛୁଁ। ଆର୍ ବାବୁକେ ଖାଲି ଆଟେନସନ୍ ଦରକାର ଥିସି, ତାର୍ ସାଙ୍ଗେ ଯଦି ନି ଖେଲବେ, ତାକେ ଆଟେନସନ୍ ନି ଦେଲେ ତାର୍ ପୁରା କନ୍ଦାରଡ଼ା ବାହାରି ଯାଏସି। ହେଥିର୍ଲାଗି କହିକି ଆମେ ଦୁଇ ଲୋକ ତାର୍ ସାଙ୍ଗେ ସବୁବେଲେ ଖେଲୁଥିସୁଁ ନା। ଆଉ ଦେଖ, ତାର୍ ବଦମାସି କେନ୍ତା କରୁଛେ ଯେ, ସବୁବେଲେ ସେ ମୋ ନିକେ ଆଏବା, ଇ ବି ସେ ବି ଯେତେବେଲେ ଦେଖିଲେ କାନ୍ଦୁଥିବା। ହଁ, ବାବୁକେ ଟିକେ ଟିକେ କଥା କହିଲେ ବି ବୁଝି ଯାଉଛେ ଏଥର। ଦେଖ, ମୁଇଁ ତୋତେ ପାପ ନାଇଁ କରେ କହିଲେ କେନ୍ତା କାନ୍ଦିକିନା ଡରଉଛେ ଯେ ମତେ। ଦେଖ ଏଇଟା। ତାର୍ ନିକେ ପଲେଇ ଆସିଲେ ପୁରା ଖୁସ୍ ନା, ଆଉ ତାହାକେ ପାପ ନାଇଁ କରେ ବୋଇଲେ ପୁରା କାନ୍ଦି କାନ୍ଦି ଡରେଇ ଦେସି ନା ଆମକୁ ଦି ଜଣକେ ଏଇଟା। କେନ୍ତା ଡରେଇ ଡୁରା ଦେଲା ଏଇ ଦେଖ, ଆସିକିନା ଧରଲି ବେଲେ ସେ ଚୁପ୍ ପଡ଼ିଛେ। ଆଉ ତାରପରେ ଆମେ ଟିକେ ଯାଏସୁଁ, ଗଧା ପଡ଼ା କରି ତ ସାରିଦେଲି ଏବେ, ଆଉ ରେଡି ହେଇଯାଉଛେଁ। ଆଉ ଇଟା ଦେଖୁନ୍, ଆମର୍ ଦୁଇ ବାପ ଖେଲୁଛନ୍ ଗାଧି ଗୁଡ଼ିକିନା। ଦୁଇ ଲୋକ। ବାବୁକେ ବି ଟିକା ଟିକି ନୁହେଁ ମଧ୍ୟ ଆଜିକା। ଆଜି ଛୁଟି ଦିନ ତ ସବୁ କାମ କରବାର୍ ଥିସି ଏକା, କପଡ଼ା ଲତା ବି କାଚି ପକେଇଛେଁ, ଶୁଖେଇ ଦେସି ନା। ବାହାରେ ତ ଶୁଖାବାର୍ ଅଛେ। ଆଉ ଇଟା ଦୁଇ ବାପ ଖେଲୁଛନ୍ ନା, ଆଉ ବାବୁକେ ଏବେ ଟିକେ ଟିକା ପାଉଡର ମଖେଇଦେବି। ଦେହି ଏକଲା ମଖେଇକି ନି ଦିଏ ଭଲସେ, ହେଥିର୍ଲାଗି ତାର୍ ବାପାର ହେଲ୍ପ ଲାଗ୍ସି, ତାର୍ ବାପା ଟିକେ ଧରିଦେଲେ ମୁଇଁ ମଖେଇ ଦେସି ନା। ଆଜି କେନ୍ତା କରି ଭଲେ ଦେଖେଇ ଦେଇଛେ ଯେ, ନାଇଁହେଲେ ଟିକା ମଖାବାଟା ନି ହେଲେ ବି ଅଧା ଘଣ୍ଟା ଲାଗିଯାଏସି ଆମର୍ ବାବୁକେ। ଦେଖ, ଘାଏ ଠାବେ ନି ରହେବାର୍। ଟିକା ପାଉଡର ମାଖବାରଟା ବୋଇଲେ ତ ପୁରା ଠକ ଏ ଇଟା। ବହୁତ ମୁସ୍କିଲ ଲାଗିଯାଏସି ତାକେ ଟିକା ପାଉଡର ମାଖାବାଟା। ଇଟା ଆମେ ଶୁଇମୁ ବୋଲିକିରି ଆସି ଆଇଲୁନ ବେଡ୍ ନିକେ। ଆର୍ ବାବୁ ଦେଖ, ଶୁଇବାର୍ ନାଇଁ, ଖାଲି ମସ୍ତି ଚଲେଇଛେ। ଆର୍ ଫାଇନାଲି ଜାକି ଜୁକା କରି ଇଟା ଶୁଇଛୁ ଦୁଇ ଜଣ। ଶୁଇକିରି ଉଠବାର୍ କେ ତ ସନ୍ଧ୍ୟା ହେଇଗଲା, ଆଉ ବାବୁର୍ ଲାଗି ଟିକେ ମାର୍କେଟିଂ କରି ଯିବାର୍ କେ ଥିଲା। ଆଉ ଦେଖ, ଦୁଇ ବାପ ଆମର ରେଡି ହେଇଗଲେ ନା, ବାହାରି ଗଲେ ନା। କେନକେ ଯାଉଛ ଇଟା? ଆର୍ ବାବୁର ରକମ ଦେଖ, କେନ୍ତା ପାପ ହେବା ଯେ। ଆଉ ଇଟା ଆମେ ଆସିକି ପହଞ୍ଚି ଗଲୁ ଦୁକାନକେ। ଆଗକେ ଚାଲ ଦେଖମା କାଣା କାଣା ଆମେ ଘିନବାର ଅଛେ ଯେ। ତ ଇଟା ଆମେ ପଲେଇ ଆସିଛୁଁ ଦୁକାନର ଭିତରକେ, ଯେନ୍ ଜାଗାନେ ବାବୁର ଡ୍ରେସ୍ ପଟା ଦେଖାବେ। ଆର୍ ବାବୁର ଟିକେ ଦେଖ ରକମ କେନ୍ତା ଚାଲିଛେ, ଇନେ ବି ଉତିରମି ବୋଲଛେ। ଆର୍ ପହେଲା ଦେଖି ଦଉଛୁ ଆମେ ବାବୁର ପ୍ୟାଣ୍ଟ ମାନେ, ଲଙ୍ଗ ପ୍ୟାଣ୍ଟ ମାନେ, ଯେହେତୁ ଶୀତ ମାସ ହେ ନା, ହେଥିର୍ଲାଗି କହିକିରି ଲଙ୍ଗ ପ୍ୟାଣ୍ଟ ମାନେ ଦେଖମା ବୋଲଛୁ। ହଁ, ଦେଖ, ଆବି କେତେ ଛୋଟ ଛୁଆ ମାନଙ୍କର୍ ବେଶୀ ବାଛବାର୍ କେ ଲାଗ୍ସି, ଆଉ କେତେ ସାରା ସାମାନ ବାଛି ଲାଗୁଛି ଦେଖ। ଆର୍ ତାର୍ ସାଇଜରେ ବି ଫିଟିଂ ଆସବାର୍ ନି, ସେଟା ବି ଗୁଟେ ଚିନ୍ତା ଏ। ବଡ଼ ଲୋକଟା ପଛେ ଏତେ ବାଛି ନି ଲାଗେ, ଛୋଟ ଛୁଆ ମାନଙ୍କର୍ ବହୁତ ବାଛି ଲାଗ୍ସି। ଭଲ ଲାଗୁଛି ନା? ଏତେରେ ବାଛଲା ପରେ ଫାଇନାଲି ଇଟା ସାରେ ବାଛି ସାରଲୁ, ଚୁଜ୍ କରି ସାରଲୁ। ଆର୍ ସାରେ ବାଛବାର ଅଛେ। ଦେଖ, ଆର୍ ସାରେ କେନ୍ତାଟା ବାଛୁଛୁଁ ଯେ ଆପଣମାନେ ଦେଖୁନ୍ ଇଟା। ଦୁଇ ସାର୍ଟ ତ ଇଟା ବାଛି ସାରିଦେଲୁ ନା। ଲଙ୍ଗ ପ୍ୟାଣ୍ଟର, ସାର୍ଟର ଦୁଇଟା। ଦେଖ ଆର୍ ବାବୁକେ। ଆଜି ବହୁତ ଥଣ୍ଡା ଲାଗୁଛି ବାହାରେ। ଇଟା ଏବେ ଯାଉଛୁଁ ବାଛବାର୍ ଲାଗି ତାର୍ ଲାଗି ସ୍ୱେଟର। ସ୍ୱେଟର ମାନେ ବି ସବୁ ଘିଚି ଘୁଚା କରି ପୁରା ମଇଲା କରିଦେଇଛେ। ହେଥିର୍ ଲାଗି ତାର୍ ଲାଗି ସ୍ୱେଟର ବି ନେଇକରି ଯିବାର୍ କେ ପଡ଼ବା। ଆଉ ଇଟା ଦେଖ, ଦୁକାନରେ କେନ୍ତା ବଦମାସି ଚଲେଇଛେ ଯେ ପୁରା ଗୁଣ୍ଡାଗର୍ଦି ଚଲେଇଛେ ନା ଇଟା ଦୁକାନ ନେ ବି। ସବୁ ଜିନିଷ୍ ପତର୍ ଘରର୍ ଏ ବୋଲୁଛେ, ସବୁ ଫିତା ଝୁକେଇ ଚାଲିଛେ ଇଟା। ଦେଖ, କେନ୍ତା ଘିଚି ଆନି ଯାଉଛେ ଡବା ମାନକେ ବି। ପୁରା ଦାଦାଗିରି କରୁଛେ ଇଟା ତାଙ୍କର୍ ଦୁକାନ ନେ। ଇନକେ ଗଲେ ତ ପୁରା ବଜାର ବସେଇ ଦଉଛେ ନା କି, ଯେନ୍ ଦୁକାନ କେ ଗଲେ ଇଏ କାଣା ଲୋକ୍ ସାମାନ ଦେଖା ଦି, ଯେନ୍ ବତର୍ କରୁଛେ ଦି। ଦେଖ, ଘେ ଥାବେ ନି ରହେବାର୍। ବଦମାସି ନାଇଁ। ଅଲଗା ଦିନର୍ ଅପେକ୍ଷା ଆଜି ଟିକେ ରାସ୍ତାଘାଟ ବି ଟିକେ ସୁନସାନ ମେତା ଲାଗୁଛେ ମତେ, ଥଣ୍ଡା ଲାଗି। ଏଇଟା ଆମେ ବାହାରି ଗଲୁନ ଘରକେ ଯିବାର୍ ଲାଗି। ଆଜି ତ ଆସିଛୁଁ ସ୍କୁଟିରେ। ଏଇଟା ଦେଖ, ଗୁପଚୁପ୍ ଠେଲା ବି ଅଛେ ରାତି। ଆମର୍ ତ ଫେଭରେଟ୍ ଗୁପଚୁପ୍ ଠେଲାଟା ଟିକେ ଆଗକେ ଅଛେ। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆପଣମାନକେ ଦେଖାମା ଆମେ କେନ୍ ଜାଗାରେ ଖାଏସୁଁ ଯେ। ଦେଖ, ଏଇଟା ଫାଇନାଲି ଆସିକି ପହଞ୍ଚି ଗଲୁନ ଗୁପଚୁପ୍ ଠେଲାନେ। ଯେବେ ଆସିଲେ ଗଲେ ଏଇଠାନେ ଅଟକିକିନା ଖାଏସୁଁ ଆଉ ଯିସୁଁ ଏକା। ତାରପରେ ଏଇଟା ଫେର୍ ବାହାରି ଗଲୁ ଘରକେ ଯିବାର୍ ଲାଗି। ଏଇଟା ଦେଖ, ଆମର୍ ରଜା ଘର୍ ଇ ଜାଗାର, କଳାହାଣ୍ଡିର ରଜା ଘର୍। ଆଉ ଇଏ ତାର ପାଖେ ମାର୍କେଟ ମାନେ ଅଛେ, ବସ୍ ଷ୍ଟପ୍ ମାନେ ଅଛେ। ଆଉ ଫାଇନାଲି ଆସିକି ଆମେ ପହଞ୍ଚି ଗଲୁ ଘରକେ। ଆଉ ସାମାନ ପତର କାଣା କାଣା ଆନିଛେଁ, ଆପଣମାନକେ ଟିକେ ଦେଖେଇ ଦେଉଛେଁ। ଏଇଟା ଦେଖ, ବାବୁ ଲାଗି ସ୍ୱେଟର ଚୁଜ୍ କଲୁ, ଆନିଛୁଁ। ତାର ପ୍ୟାଣ୍ଟ ଏ, ଆଉ ଏଇଟା ସ୍ୱେଟର ଏ, ଉପରଟା। ଆଉ ଏଇଟା ହଉଛେ ବାବୁର ସାର୍ଟ, ଲଙ୍ଗ ସାର୍ଟ। ଆଉ ତାର ପ୍ୟାଣ୍ଟ ବି ଅଛେ। ବାବୁକେ ଦେଖ, ଏଇଟା ଯାହା ମାର୍କେଟିଂ କରିକି ଆନିଛୁଁ, ସବୁ ଫିକବାର୍ ଥି ଲାଗି ଯାଇଛେ ନ। ଆଉ ଇଦି ସିଦି ସବୁ ବିଛି ଦେଲାନ ସାର୍ଟ ପ୍ୟାଣ୍ଟ ମାନେ। ତାର୍ ବାପା ତ ବାବୁ ପାଖେ ଅଛନ୍, ହେତେବେଲେ ମୁଇଁ ଟିକେ ରାନ୍ଧି ପକାସି ବୋଇଲି, ଆଉ ଭାତ ତୁନ୍ ଟିକେ ବସେଇ ଦଉଛେଁ, କାହିଁକି ରାତି ହେଇଗଲାନ ନା, ବେଲେ ଜଲ୍ଦି ଜଲ୍ଦି ରାନ୍ଧିଲେ ସେ ଜଲ୍ଦି ଖାଇକିନା ଶୁଇ ହେବା। ଶୀତ ମାସ ଦିନେ ଜହ ବେଲ୍ ତକ୍ ଚେତବାଟା ବି ଭଲ୍ ନାଇଁ। ଏଇଟା ଦେଖ, ଭାତ ବସେଇ ଦେଲି ନା, ଏବେ ଦାଇଲ୍ ଟିକେ ବସେଇ ଦେବି ବୋଲଛେଁ। ମୋର୍ ଭାତ ତୁନ୍ ବସାବା ଭିତରେ ଦେଖ, ଏଇଟା ଆମର୍ ବାବୁ ଆଉ ତାର୍ ବାପା ଘିନି ଆନଲା, ପୁରା ରେଡି ହେଇଗଲାନ ପିନ୍ଧିକିନା ବାବୁ। ବାବୁ, ହ୍ୟାଲୋ। ଭଲ ଲାଗୁଛି? କେନ୍ତା ଦିଶୁଛେ? ବାବୁକେ ତାର୍ ବାପା ଟିକେ ଟିକେ ଖେଲଉଛନ୍। ହେତେ ଭିତରେ ମୁଇଁ ଭାତ ରାନ୍ଧି ସାରି ଦେସି ନା ବୋଲୁଛେଁ। ଆଉ ଏଇଟା ଦେଖ, ଦୁଇ ବାବୁ ଖେଲୁଛନ୍ ଆମର୍। ଟୁପି ଗୁଟେ ତ ପିନ୍ଧେଇ ଦେଲେ ସେ ଘିଚିକିନା ଫିକି ଦେସି। ଫିର୍ ବି ତାର୍ ବାପା ଟୁପିଟେ ପିନ୍ଧେଇ ଦେଇଛନ୍, ଯେହେତୁ ଥଣ୍ଡା ଲାଗୁଛେ ଯେ। ହେତେକେ ଦେଖ କେନ୍ତା ବୁଲୁଛେ ଯେ। ଆର୍ ବାବୁର ଗାଡ଼ି ଖେଲା ଦେଖ, କେନ୍ତା ଆଗ୍ ପଛ୍ ହଉଛେ ଗାଡ଼ି ଯେ, କେନ୍ତା ଦେଖୁଛେ ଯେ। ଗାଡ଼ିକେ ତ ବହୁତ ପସନ୍ଦ କରସି, ମାଖି ପିଜି ଠେସି କରି ଭଙ୍ଗେଇ ବି ଦେସି। ଏଇଟା ଦେଖ, ମୁଇଁ ଇଆଡ଼େ ପଲେଇ ଆସିଛେ, ଇଆଡ଼େ ପଲେଇ ଆଇଲାନ ସେ ରଙ୍ଗି ରଙ୍ଗି। ଏନ୍ତା କରୁଛନ୍, ଯେନ୍ତି ଯିବ ସିଆଡ଼େ ପଲେଇ ଆଉଛେ ସିନା। ଆଉ ଗୁଟେ ତୁନ୍ ରାନ୍ଧବାର୍ ବାକି ରହିଗଲାନ ଆମର୍। ଏଇଟା ଦେଖ, ନୂଆ ଷ୍ଟାଇଲ୍ରେ ମୁଇଁ ଆଜି ସୋୟାବିନ୍ ବଡ଼ିକେ ରାନ୍ଧୁଛେଁ। ପହଲା ଏଇଟା ଦେଇ ଦେଇଛେଁ ପିଆଜ। ପିଆଜଟା ଭାଜି ହେଇ ସାରିଲା ପରେ ଆମେ ତାର ଉପରେ ଦେଇଦେମା ସୋୟାବିନ୍ ବଡ଼ି। ଦେଖ, ଦୁଇଟାକେ ଟିକେ ଭାଜି ଦେଇଛେଁ। ପହଲା ସୋୟାବିନ୍ ବଡ଼ିକେ ଗରମ କରିକି ଚିପି ଦେଇଛେଁ, ଆଉ ତାରପରେ ଇଟା ତେଲେ ଭାଜି ଦେଇଛେଁ। ଆଉ ହେ ଭିତରେ ଦୁଇ ବାପୁ ଖେଲୁଛନ୍ ଆମର୍। ଏଇଟା ଦେଖ, ଭାଜି ସାରିଦେଲି ନା। ଆଉ ଏଇଠି ଏବେ ଦେମା କେତେ ଜିନିଷ୍ ପତର୍ ଲାଗ୍ବା ଯେ। ଆଲୁ ଦେଖ ଦେଇଦେଲି ନା ଏଇଟା। ତାରପରେ ଟମାଟୋ ଏଇଟା ଦେଇଦେଲି। ତାରପରେ ନୁନ୍ ଟିକେ ଦେଇଦେମା। ସବୁ ଜିନିଷ୍ ଲଗେଇକିନା ଟିକେ ବେଲ୍ ଘାଟି ଘୁଟା ଦେମା, ଯେନ୍ତା ଭଲସେ ଲାଗିପାରବା ନୁନ୍। ଚ୍ୟାନେଲ୍ରେ କିଏ ନୂଆ ଆସିଥିବେ ବେଲେ ଲାଇକ୍ କରିଦେବେ, ସବସ୍କ୍ରାଇବ୍ ଗୁଟେ କରିଦେବେ। ଆଉ ଏଇଟା ଦେଖ, ମସଲା ଟିକେ ଦେଇଦେଲି ଟେଷ୍ଟ ଲାଗ୍ବା ବୋଲି କରି। ଏଇଟା ଟିକେ ଭଲସେ ମିକ୍ସ କରିଦଉଛେଁ, ଭଲସେ ଲାଗ୍ବା ବୋଲି କରି। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ, ସବସ୍କ୍ରାଇବ୍ କରବ। ଜୟ ମା ସମଲେଇ, ଜୟ ଜଗନ୍ନାଥ।